କହି ଦୂତୀ ପରବେଶା କୃଷ୍ଣ ପାଶର ଯେ। ଓହୋ, ଦେଖିଲେ ଯଶୋଦା ସୁତ, ଆଗୋ ପଚାରନ୍ତି ସହିକି ବୋଇଲେ ରାଇ, ଦୂତିକା ଗୋ ଦୂତିକା, ତାଙ୍କର କଥା ତୁ କହ ତୁରିତ ଗୋ ଦୂତିକା। ଆଗୋ ଦୂତି, ଆଗୋ ସଜନୀ, ଆନଲ? ଇମା ଗୋ। ଇଟା ମାଡ଼ ବଲି, ଇ ମାଡ଼ ଖାଇଲି କେ ବାବୁ ଗୋ। ଏ ବାବୁ ଗୋ। ଇ ମୋର୍ ଜୀବନ ହିଁ ବାଦି ଯାଉଛେ ପିଲାରେ। ଏ ମା ଗୋ। ଏ ତୋର୍ ମା ବଜାର ଯାଇଛେ। ମୋକେ ଭଜିଆ ଭୁଜି ଆନିଦେବା। ଇ ମୋର୍ ଜୀବନ ହିଁ ବାଦି ଗଲାନ ପିଲାରେ। ଆଗୋ ଦୂତୀ, କାଣା ହେଲା ତ କହ ତ ଆଗେ। ଏ ଲୋକ ବାକରେ ଇଟା କଥା ବଲି, ଇ କଥା କଲା କାଁ ବାବୁ ଗୋ। ଆଗୋ ସଜନୀ। ଓ। କାଣା ହେଲା କହ ତ ଆଗେ। କାନ୍ଦୁଥିଲି। ଇ କାନ୍ଦୁଥିଲ, ତମର ଆଖିର ପାନି। ତୁମର ଆଖି ପାନି ଟିକେ ନି ବାହାରବା ଗୋ, ଆର୍ କାଣା କାନ୍ଦୁଥିନି ବୋଲଛ? ତମେ ଦୁଇଟା ଭକୁଆଟା କେଁ ରେ? କାଣା ଭକୁଆ କି? ଶୀତେ ଜାଡ଼େ ନଏଁ ବୋର୍ ନଦୀ ବନ୍ଧ ଶୁଖି ଗଲାନ, ଆର୍ ମାନେ ଲୋକର୍ ଥି ପେନ୍ ବାହାରବା। ହଏ ରେ ବେଡ଼ି, ମାନେ ଦେହେ ଥି ଯଦି ଜଳୀୟ ଅଂଶ କମିଯିବା ବେଲେ ମାନେ 10 ଘଣ୍ଟା ଭିତରେ ପଡ଼ାକ କରି ମରିଯିବା। 8-10 ଘଣ୍ଟା ଭିତରେ ମରିଯିବା, ବୁଝଲ ତ? ମତେ ଡକ୍ଟର ମନା କରିଛେ। ଭଗବାନ ସିର୍ଜନା କଲାଟା ଡକ୍ଟର ଗୋଟେ କିଏ? ଡକ୍ଟର ଗୋଟେ କିଏ ଯେ ମନା କରବା ଗୋ? ଏଇଟା ଭଗବାନ ସିର୍ଜନା କଲା ଜିନିଷ କି? ହୁରି କରି ବଗି ଦେବା ଲୋକେ ନାଇଁ ପାରି। ହଏ ଗୋ, ମତେ ହେଇଥିଲା ବ୍ଲଡ ପ୍ରେସର। ବ୍ଲଡ ପ୍ରେସର କାହାକେ ନାଇଁ ହେବାର ମା, ସବକର। ଇ ଆମର ଭାରତର ସବର ପାଖେ ଅଛି। ଯେ ଇ ଲୋକର ବ୍ଲଡ ପ୍ରେସର ଅଲଗା, ଆର୍ ମୋରଟା ଅଲଗା। ବେଲେ ତୋରଟା ଏନ୍ତି ଖୁନ୍ ଏନ୍ତି ପିଚକିରା ମାରୁଥିଲା। ଯା, ଯେନ୍ ଲୋ ଛି ତ ବୋଲେ ସେନ ବ୍ଲଡ। ହଁ, ବେଲେ ପୁଛି ପୁଛି କର ସାତ ଖଣ୍ଡ କପଡ଼ା ସରିଗଲା। ହେଇଥିବା ମା, ହେଇଥିବା। 7 ଦିନ ଚେକ୍ କଲା। ହଁ, ହଁ। ଲାଷ୍ଟ ଦିନ ଆର୍ ଗୁଟେ ପାର ଗଲି। ହଁ, ହଁ। ଦେଖୁନ୍ ସାର୍, ମତେ ଯେନ୍ତା କରି ପେନ୍ ଟିକେ ବାହାର କରିଦିଅ। କନ୍ଦା ବୋବା। ଯଦି ମରଣ ହଜନ୍ତି କନ୍ଦା ବୋବା ନାଇଁ କରମି। ଦୂତୀର ଶାଶ ମରିଗଲା ଗୋ ରାଣୀ, ଦେଖ ତରେ ପାନି ଟିକେ ବି ନାଇଁ ବାହାରି ତାର ଆଖି ବୋଲବି। ଯେନ୍ତା କରି ବହରେ ଦିଅ ଆଜ୍ଞା ବୋଇଲା କେ 8 ଦିନର ଭିତରେ ଆଁଠି କରି କାନ୍ଦବ ବେଲେ ଦୂତୀ ରକତ ବୁନ୍ଧେ ବାହାରବା ବୋଇଲା। ହଁ, ପେନ୍ ନିଷ୍ପତ୍ତି ନିଏ ବୋଲି ଦେଲା। ହେତି ଲାଗି ନାଇଁ କାନ୍ଦେ ନା, ଆ ମାରି ଦେସି। ଆଗୋ ଦୂତୀ, ନାଇଁ ଆଡ଼ବ ହେନ୍ତା ବୋଇଲେ। ତୁମର ମାଇ ଘରକେ ଯାଇଥିଲି ଯେ ପିଲା ନିଷ୍ପତ୍ତି ନାଇଁ ବୋଇଲେ। କାଁ ବୋଇଲେ ସଜନୀ? କେତେ ବୁଝେଇ ସୁଝେଇ ଜୁହାର ବିହାର ଗାଁ ଲୋକେ ପଚର। କେତେ ରଜଣ, କେତେ ରମଣ, କେତେ କଷ୍ଟ, କେତେ ନଷ୍ଟ, କେତେ ଭ୍ରଷ୍ଟ, ଲାଷ୍ଟକେ ପଲେଇ ଆସଲି। ପୁରା ଭ୍ରଷ୍ଟ ହେଇଗଲା। ଆର୍ ବି କହିଛନ୍, ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର ବୋଇଲେ। ଗୋଟେ କାମ କରବୁ ବୁଆ, ଇ ତୋର ସବୁ କପଡ଼ା ଲତା ଖୁଲି ଦେବୁ, ନିକର ଗୋଟେ ପିନ୍ଧବୁ, ଆରୁ ଚକ୍ରକେ ନେବାଟା ନି ଭୁଲବୁ। ହେନ୍ତା ବୋଇଲେ। ଚକ୍ର ଯେନ୍ତା କରି ଧରିଥିବା। ଆର୍ ବି କହିଛନ୍। ଆରୁ କାଣା ବୋଇଲେ ସଜନୀ? ଗୁଟେ କଥା ନାଇଁ ସେ, ଆର୍ ମୁସ୍କୁଲିଆ କଥା ଗୋଟେ ଅଛି। ଆରୁ କାଁ କାଁ ବୋଇଲେ ଗୋ? ଯେ ବଡ଼ ହେଲେ ନା ବୋଲି ନାଇଁ ପାରଲ। ଏତେ ଡେଙ୍ଗା କିଛି ଏଡ଼କି। ବୋଲି ଦେଖନୁ। ତଥାପି ବିଶ୍ୱାସ ନାଇଁ କଲେ। ଆର୍ ବୋଇଲେ ଯେ ଚାରିଦିଗେ 16ଟା ତାଲା ମରା ହେଇଛେ। ଚାରିଦିଗେ 16ଟା ତାଲା ମରା ହେଇଛେ। ତାଲା, ସେ ତାଲାକେ ଯଦି ଆର୍ ଜଗୁଆଲ ମାନେ ଆଠଟା ଜଗୁଆଲ, ଗୁଟେ ଗୁଟେ ଖମା ଦି ଦୁଇଟା। ତାଙ୍କର ଭୁଞ୍ଜ ମାନେ ଗୁଟେ ଗୁଟେ ସାଇଡ୍ ଦୁଇ ଦୁଇଟା ଅଛନ୍। ତ ପିଲାକେ ଠେସି ଦେବେ ନା କା ବୋଲୁଥିଲି। ଇ ବଟି ମାନେ କମ୍ ବଡ଼ ବଡ଼ ବୋଲଛୁ କେଁ? ଯେ ଟାଇମ୍ ହେଲା ଝୁମରା ଝୁମରି ନି କରବାର ତ। ସେ ତାଲାକେ ଯଦି ଗୁଟେ ଚାବି ନେ ଖୁଲବ ବୋଇଲେ ସୂର୍ଯ୍ୟ କୁଞ୍ଜେ ରାଧା ଶୟନ କରିଛନ୍ତି। ସତେ ସଜନୀ? ଆର ମାରୋଡ଼ ମାର କେ ଗୋ ବୁଆ, ଦୂତୀକେ କିରା ହେବାକେ ବେଲ୍ ନାଇଁ। ଆଗୋ ଦୂତୀ, ଯେନ୍ଟା ତମକୁ ମାରିଛନ୍, ହେଟା ଆମକୁ ମାରଲା ଭଲିଆ ଏ, ବୁଝଲ ତ? ଦେଲେ ଗୋ ବୁଆ, ମୁଇଁ ଏନ୍ତି ଡୁଙ୍ଗୁଥିଲି ପଛବାଟ ନୁ, ଏ ବମ୍ବା ଶାବଳ ଗୋଟେ ତପେଇଥିଲେ। ଆର୍ ଦୂତୀର ପଛବାଟକେ ଯେନ୍ତା ଲେସି ଦେଇଛନ୍। ଆଗୋ ଦୂତୀ, ଯେ ଯେନ୍ ତାଲା ମାରିଛ ବୋଲଛ ଯେ, ସେ ଚାବି ନମ୍ବର ଟିକେ ଆଣିକରି ଆସିତେ ତ କି ନି ଗୋ? ଚାବି ନମ୍ବର? ହଏ। ହେ ଚାବି ନମ୍ବର କଥା କହଲା କେ ମୋର ଭ୍ୟାକସିନ ତି ଚଲେଇଦେଲା। କେନେ ଭ୍ୟାକସିନ ଦେଇଛ ଯେ? ଆମର ଭାରତର ଲୋକ ସବୁ ଯେତେ ଅଛନ୍ ଯେ ସବୁ ଦି ହେଲେ। ଆମର ଗାଁ ଟୁକେଲ ଲୋକଟେ ବାହାତି ଦି ହେଲା। ଭିତରେ ଭିତର ଫୋର ମାରଲା ଧରି ପୋଛେ କରି ଟାଙ୍ଗି ଦେଲା। ମୁଇଁ ଦେଖିନି ତାହାକେ ତାର କିଲିବିଲି, କପଡ଼ା ପିନ୍ଧି ନାଇଁ ପାରବାର। ଖାନା ଖେଇ ନାଇଁ ପାରବାର୍, ଖୁରି ଗିନା ବର୍ତନ ଧୁଇ ନାଇଁ ପାରବାର୍, ମୁଇଁ ତାର ଗୁଲଗୁଲାକେ ଦେଖନି ଆର୍ ନାଇଁ ମା ବନି ଆର୍ ଚୁତଲେ ଦିହିଛେ। ଯେ ଏବେ ଗୋଟେ କାମ କରବୁ, ଏଇଠାରେ ଭ୍ୟାକସିନ ଦିଆ ହେଇଛେ ବୋଲେ ଲେଖି କରି ଛପକେ ଦେଇଥିବୁ। ଏଲେ କିଏ ଜାନି ପାରବା ଯେ ହେନେ ଦିହିଛ ବୋଲିକି, ତୁମେ ଏକ୍ସଟ୍ରା ଦିହିଛ ପରେ। ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି ମୁହୁଁ ଯିବି ଗୋ ରାଧା ପାସ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ, କାହ୍ନୁ ନିଜ ସଦନ। ରାଧାପୁରେ ବିଜେ ଭଗବାନ। ବାବୁ ଢୁଲିଆ, କଥାରେ ଅଛେ ବୋ, ଯେ କରେ ପରକେ ଆସ, ସେ ରହେ ନୀତି ଉପାସ। ଦୂତୀକେ ଭରସା କନୁ, କିଛି କାମକେ ନି ହେଲା, ଅଯଥା ଟାଇମ ଲସ୍। ହେଁ? କିଛି କାମକେ ନି ଗଲା।